ଯେ ଆମେ ଶୁନିଥିଲୁ ତମର୍ ଥି ହାଇଫାଇ ଟେକ୍ନୋଲୋଜି ଲାଗିଛେ, ଯେନ୍ ଟେକ୍ନୋଲୋଜି କି ଦ୍ୱାରା କି ତମର୍ ସାଙ୍ଗ ଗୁଟେ କେହି ପରେଶାନ କରୁଥିବେ ସେ ମୋବାଇଲ ଥି, ହେଲେ ଯେତେବେଲେ ତମେ କାନ୍ ପାଖେ ନେସ କିନି, ମୋବାଇଲ କେ ଟିକେ ହଲେଇ ଦବ ହେଲେ ସୁଇଚ୍ ଅଫ୍ ହେଇଯିବ। ସତେ କାଇଁ କଥାଟା? ସତେ, ହେନ୍ତେ ହେସି। ଟିକେ ଖାଲି ଛିଁଦେଲେ ସୁଇଚ୍ ଅଫ୍ ହେଇଯିସି। ଏହା ତ ଟିକେ ଥୁରେଇ ଗଲେ ସୁଇଚ୍ ଅଫ୍ ହେଇଯିସି। ଏ ଖୁଲବାର୍ କାଜେ ଆଉ ନି ଖୁଲବାର୍ ସଙ୍ଗେ ସମାନ ଏ। ଆଉ କାଁଟେ କହେବି ତାର ବିଷୟ? ଆଉ ଆମେ ଶୁନିଛୁ ଯେ ତମର୍ ମୋବାଇଲ ଥି HD photo, ଯେନ୍ଟା କହେସନ୍ ୱାଲପେପର ଦେଲେ ବି, ମାନେ ଗୁଟେ ଲୋକଟା 2 କିଲୋମିଟର ଦୂରରୁ ଦେଖିଲେ ବି ଟିକେ ଟିକେ ଚିହ୍ନୁଥିସି ପରେ, ସେନ୍ତା କ୍ୟାମେରା କ୍ୱାଲିଟି ବାରେ ଥି କିଛି କହ। ଏ କାଁଟେ କହେମି, ଏଟା ତ ଯେନ୍ଟା କହୁଛ ସତ୍ ଏ। ଯେ ଆମେ ଜାନି ପାରନୁ ତାଙ୍କର୍ ମୋବାଇଲଟା ଏନ୍ତା କି ଯେ ତାଙ୍କର୍ କ୍ୟାମେରା କ୍ୱାଲିଟି ଦେଖବ। ଫଟୋ ଘିଚସନ୍, ଲେକିନ୍ ଫଟୋ ଏନ୍ତା ଭାବରେ ଆଏସି ଯେ ଆମେ ଖାଲି ଧଲାଟେ ଦେଖି ପାରମା। ଆଉ ଚିହ୍ନି ନି ପାରୁଁ ତାକେ। ମାନେ ସେଟାକେ ଚିହ୍ନବାର୍ ଲାଗି ହେଲେ ତମକେ ଗୁଟେ କମ୍ପ୍ୟୁଟରର ସାହାଯ୍ୟ ନେବାର୍ ଲାଗି ପଡ଼ବା। ବେଲେ ଭାବ କେତେ କ୍ୱାଲିଟିର ମୋବାଇଲ। ତ ତମର୍ ମୋବାଇଲ କେଭେ କେଭେ ଖରାପ ହୋଇଥିଲା କେଁ? ଇଥର ଖରାପ ହୋଇଥିଲା ଯେ, ଇଥର ବନେଇଛେଁ ମୋବାଇଲ କେ, ବହୁତ ପରିଶ୍ରମ କରିକେ ବନେଇଛେଁ। କେନ୍ତେ ଅଛେ ଦେଖେ ପାରବେ ତମକେ ବି। ନିଜେ ପରେ ଗୁଟେ ସାଇଣ୍ଟିଷ୍ଟ ଲେଖେ ଆଅ। ତମର୍ ମୋବାଇଲ କେ ନିଜେ ଖୁଲସ ପରେ ଆଉ ହେଥିକେ ରସି ଗରା ବାନ୍ଧିଛ ପରେ, କାଁ କାଁଟା ବାନ୍ଧିଛ କି? ଏଖେନ୍ ରସି ନି, ଏଖେନ୍ ତ ଅଲଗା ଜିନିଷ ଟେ ଲଗେଇଛେଁ ଯେ ଚଲୁଛେ ଯଥା କଥି। ସିମ୍ ଲଗାଲେ ଏଖେନ୍ ଆଉ ଖୁଲି ନି ପାରେ ଲେଖେ ଲାଗୁଛେ ବେଲେ ଆଉ ନି ଲଗାବାର୍ ସିମ୍ କିଛି, ଖାଲି ଗାନା ଟିକେ ଶୁନସି। ଓ, ତମରଟା ଡାଇରେକ୍ଟ ସ୍ୟାଟେଲାଇଟ୍ ଦ୍ୱାରା କନେକ୍ସନ ଅଛେ କହ, ସିମ୍ ନି ଲାଗେ। ହଁ। କହ ବୋଲେ ଦେଖାବି ଭିତର ଦିକେ। ଦେଖା ତ ଟିକେ କେନ୍ତା ଅଛେ। ର, ଦେଖଉଛେ ଭିତର ଦିକେ। ଦେଖ, ଦେଖମା ଏଖେନ୍ ଆମେ ତାଙ୍କର ମୋବାଇଲର କ୍ୱାଲିଟି ଟିକେ ଅନ୍ ଅଫ୍ କରି କରି ବି ଦେଖାओ। ଏଥର ଟିକେ ଲଗେଇ ଲାଗୁଛେ ହୋ। ଯେ ବ୍ୟାଟେରୀଟା ସାନ୍ ଦିଶୁଛେ କାଞ୍ଜେ ହୋ? ଭିଡିଓକନ୍ ର ହୋ, ମୋବାଇଲ ଯେ ପଡିଥିଲା, ବଗଡି ଯାଇଥିଲା, ଲଗେଇଦେଲି ଏଥି, ଚଲୁଛେ। ଚାର୍ଜ ଏକ ନମ୍ବର ଟିକେ ଅଛେ, କହି ନି ଲାଗେ। ଇଥି ପରେ 4G ହେ କି 3G ହେ? 3G mobile ହେ। ଫ୍ରି ଫାୟାର ଖେଲି ନି ହୁଏ। କାଁ କରସ ଏଥି? ଏଥି କିଛି ନି, ଖାଲି ନେଟ୍ ଚଲା ଯାଇସି, 3G, BSNL।